ଜୁହାର, ଜୟ ମା ସମଲେଇ। ଆଉ ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ସ୍ନେହ ଆଉ ଆଦର ଆର୍ ଭଲ୍ ପାଇବାଟା। ତ ଆଉ ଆଜି ମୁଇଁ ଟିକେ ମାର୍କେଟ ଯାଇଥିଲି। ତ ମାର୍କେଟ ଯାଇଥିଲି କି ଏଥିଲାଗି କି ଆମର୍ ବର୍ଷାରେ ଯେନ୍ ପାଏନ୍ ଯାକ ଢୁକିକରି ଆମର୍ ଗଦିଟା ନାଇଁ କେଁ ପୁରା ସବୁ ରୁଆ ମାନେ ବାହାରି ପଡ଼ିକରି ପୁରା ଖରାପ୍ ହେଇଗଲାନ। ତ ଗୁଟେ ତ ଫିକି ଦେଲୁନ, ଆର୍ ଗୁଟେ ବି ତାର୍ ଅବସ୍ଥା ନାଇନ ଆର୍ କିଛି। ତ ସେଥିର୍ଲାଗି ମୁଇଁ ଆଜି ତାର୍ ଉପରର୍ ଖୋଲ୍ଟା ଟିକେ ବାଛି ଯାଇଥିଲି ମାର୍କେଟ ଆଡ଼େ। ତ ଆସ୍ଲି ଆର୍ ମୁଇଁ ତାପରେ ମତେ ବହୁତ୍ ଭୋକ୍ କରିଥିଲାନ, ତ ମୁଇଁ ବାସି ପଖାଲ୍ ଖାଏଲି। ଆର୍ ସବୁଦିନ ମୁଇଁ ନାସ୍ତା ବି ନାଇଁ ଖାଏଁ, ଖାଲି ବାସି ପଖାଲ୍ ଏକା ଖାଏସି। ତ ସମସ୍ତେ ବୋଲବେ କି ଇଟା ଘରର୍ ଲୁକେ ତାର୍ ଘରେ ଆମର୍ ବାବୁର୍ ବାପା ତେରୁ ବୋଲବେ କି ତମେ ନାସ୍ତା ନାଇଁ ଖାଇବା, ଖାଲି ବାସି ଖାଉଥ, ବାସି ଖାଉଥ ବୋଲବେ, ଅଭ୍ୟାସ୍ ନାଇଁ ଛାଡ଼ୁଥ ବୋଲବେ। ହେଲେ ବାସି ପଖାଲ୍ ଖାଇବାଟା କେତେ ମଜା ଯେ ଯେନ୍ ମାନେ ଖାଉଥିବେ ସେମାନେ ହିଁ ଜାନବେ ତ ବାସି ପଖାଲ୍ କେନ୍ତା ଲାଗ୍ସି ଯେ। ଆର୍ ଥଣ୍ଡା ମାସେ ତ ଆଉ ଭଲ୍ ଲାଗ୍ସି, ମୋର୍ ଦେଖା ସୁଖା ଏକା ସମସ୍ତେ ଖାଇ ପକାସନ୍। ତାପରେ ଆଉ ଆଜି ଟିକେ ମତେ ଭଲ୍ ଲାଗୁଥାଏ। କାଲି ମୋର୍ ମାମୁଁକେ ଦିହି ଖରାପ୍ ଥିଲା ଯେ ସେଥିର୍ଲାଗି ଫୋନ୍ ଜଣେ କରିଥିଲେ ତାଙ୍କର୍ ଶାଶୁଘରୁ, ତ ଆମେ କଥାବାର୍ତ୍ତା ହେଲାକେ ମତେ ଆଉ ଟିକେ ଭଲ୍ ଲାଗଲା। କାଣା କି ମୁଇଁ ହେନେ ଥିଲେ କିଛି ନାଇଁ ଲାଗେ, ବାକି ଇନ୍କେ ଯଦି ଆସ୍ମି ତ କାହାର୍ କଥା ଯଦି ଶୁନ୍ମି ମତେ ଭଲ୍ ନାଇଁ ଲାଗ୍ବା। କି କାହାକେ ନେଇଛନ୍ ବୋଲି ଏନ୍ତା ଯଦି କହେବେ କିଏ ବୋଇଲେ ମତେ ଆର୍ ଭଲ୍ ଲାଗେ, ସେ ମନ୍ଟା ଖାଲି ସେନେ ଥିସିନ। ଆର୍ ମୁଇଁ ଇନେ ଥିସି ଆର୍ ସମସ୍ତେ ହେନ୍ତା ସେନେ ଏକା ଖରାପ୍ ହେଇଯାଏସନ୍। ହେଲେ ମତେ ଏଥିର୍ଲାଗି ଭଲ୍ ନାଇଁ ଲାଗେ। ସେନ ମୋର୍ ବଡ଼ ମାମୁଁ ଗୁଟେ ବି ଥିଲେ ଯେ ହେନ୍ତା ଖରାପ୍ ହେଇଗଲେ, ମୋର୍ ବାପା ହେନ୍ତା ସଡ଼ନ୍ ଖରାପ୍ ହେଲେ ଯେ ହେନ୍ତା ଦିନେ ପରେ ପରେ ମୁଇଁ ଶୁନ୍ସି। ତ ସଡ଼ନ୍ ମତେ କେହି ନାଇଁ କହନ୍ କି ମୁଇଁ ପଡ଼ିଛେ ଦେଖିଆ କି ଦେଖିକି ଯିବୁ କି ଏନ୍ତା ହେଇଛେ ବୋଲି ନାଇଁ କହନ୍। ତ ମତେ କାଲି ବହୁତ୍ ଟିକେ ଖରାପ୍ ଲାଗଲା। ଆଉ ଆଜି ମୁଇଁ ଆପଣଙ୍କୁ ଗୁଟେ ଜିନିଷ୍ଟେ ଦେଖାମି, ଦେଖୁନ୍ ବର୍ତଟା। ତ ବର୍ତ ତ ସମସ୍ତେ ଗୁନ୍ଥି ଜାନୁଛନ୍, ଏବେ କେଡ଼େ ସୁନ୍ଦର୍ କରି ଗୁନ୍ଥୁଛନ୍। ବାକି ମୁଇଁ ଇଟା ଗୁନ୍ଥି ଜାନିଛେଁ, ମୁଇଁ ଶିଖିଛେଁ। ଦେଖୁନ୍, ମୋର୍ ମା 9, 6, 7 ପଢ଼ୁଥିଲି, ଏତ୍କି କ୍ଲାସ୍ ପଢ଼ୁଥିଲି, ଆଉ ମୁଇଁ ଇଟା ଶିଖ୍ଲିନ। ତ ଦେଖୁନ୍ ମୁଇଁ କେନ୍ତା ଇଟା ଗୁନ୍ଥୁଛେଁ ଯେ। ଏ ଦେଖୁନ୍। ଏନ୍ତା ଟିକେ ସଜା ଏଟାକେ ଧରିକରି ଏନ୍ତା କିନ୍ଦ୍ରେଇ ଦେବେ। ତାପରେ ଏଟା ଯେନ୍ କଲର୍ ଆପଣମାନଙ୍କୁ ପସନ୍ଦ ଲାଗ୍ବା, ସେ କଲର୍ ଏନ୍ତାକେ ଦେବେ। ଏବେ କେତେ ଡିଜାଇନ୍ ଡିଜାଇନ୍ଟା ଦଉଲ୍ ଦଉଲ୍ ବାଗିଟା ବି ଗୁନ୍ଥୁଛନ୍ କି ହେଟା ତ ମୁଇଁ ନାଇଁ ଶିଖି ପାରବାର୍ କାହନ ମୁଇଁ, ଆର୍ ଟାଇମ୍ ବି ନାଇଁନ। ଯାହା ଥିଲା ଥିଲା, ଇହାଛିନି ଆର୍ ନାଇଁ ହଉଛେ ଟାଇମ୍। ଛୁଆ ପିଲା ରନ୍ଧା ବଢ଼ାରେ ଟାଇମ୍ ସରି ଯାଉଛେ। ଫେର୍ ବି ମୁଇଁ ଦେଖୁନ୍ ଏନ୍ତା ମୁଇଁ ଗୁନ୍ଥସି, ଦେଖୁଥିବେ। ଦେଖୁନ୍ କେତେ କଲର୍ ଇଟା ଦେଇଛେଁ। ଇ କଲର୍ଟା ମାନେ ଇନେ ନାଇଁ ମିଲେ, ଇନେ ଖାଲି ହଲଦିଆ କଲର୍ ମିଲସି ବଲାଙ୍ଗୀରେ ଏକା। ତ ମୁଇଁ କଲର୍ଟା ଇଟା ମୁଇଁ ମୋର୍ ମାଇଁ ମାନଙ୍କୁ କହିଥିସି, ତ ମୋର୍ ମାଇଁ ମାନେ ରଖିଦେଇଥିସନ୍ ଏନ୍ତା କଲର୍ ଇଟା ଯେ ଟୁଆଁସ୍ରେ। ତ ମୁଇଁ ଗଲେ ଖରା ମାସେ ଧରି ଆଏସି, କେରେ ଯେନ୍ ଘିନି ଦେଇଥିସନ୍। ତ ବହୁତ୍ ସୁନ୍ଦର୍ ଦିଶସି ଏନ୍ତା କଲର୍ କଲର୍ କରି ବର୍ତ ଗୁନ୍ଥଲେ, କେତେ ସୁନ୍ଦର୍ ଦିଶୁଛେ। ମୁଇଁ ତାପରେ ଏଟା ଗୁନ୍ଥି ସାରସି ଆର୍ ଆପଣମାନଙ୍କୁ ଦେଖାମି। ତ ଇହାଦେ ଦେଖୁନ୍ ମୋର୍ ବର୍ତ କେନ୍ତା ସୁନ୍ଦର୍ ହେଲା। ଏଟାକେ ପିପିଲି ଗଣ୍ଠି ବୋଲସନ୍। ଦେଖୁନ୍, ସୁନ୍ଦର୍। ଏବେ ଗୁଟେ ସୁନାଟା ମାନେ ବର୍ତ ପିନ୍ଧୁଛନ୍ ଏଠାନେ ଦେଇକରି ମଝିରେ, ମଝିରେ ବି ଦେଇକରି ଗୁନ୍ଥଲେ ଦୁଇ ସାଇଡ୍ ହେବା। ବହୁତ ଭଲ୍ ହେଇଛେ, ସୁନ୍ଦର୍ ଦିଶୁଛେ। ଏଟା ଗୁନ୍ଥବାଟା ଦେଖିଲେ ଯେ ଗୁଟେ ନାନୀ ହେଇଛନ୍ ଯେ ସେମାନେ ବି ବୋଇଲେ କି ମତେ ଗୁଟେ ଗୁନ୍ଥି ଦେବ, ବହୁତ ସୁନ୍ଦର୍ ଦିଶୁଛେ ବୋଲିକି ଏଟା କହୁଥିଲେ। ତାପରେ ଏଟା ଦେଖୁନ୍, ମୁଇଁ ପଖାଲ୍ ଖାଉଛେଁ, ବାସି ପଖାଲ୍। ଏଟା ମତେ ହେଇଛେ, ମୋର୍ ଚିଟକା ହେଇଛେ, ବାଇଗନ୍ ଭଜା ଆରୁ ଲେସୁନ୍ ଟିକେ ଭାଜି ଦେବେ ତ ଆଉ ବଢ଼ିଆ ଲାଗ୍ସି। ତାପରେ କଞ୍ଚା ମିର୍ଚା ଚିଟକି ଏଟା ଚଟନି ବନଉଛେଁ। ଆର୍ ବାସି ପଖାଲ୍ ଏନ୍ତା ଖାଇବ ତ ଭଲ୍ ଲାଗ୍ସି। ବରା ପକଡ଼ି ଖାଇଲେ ଭଲ୍ ନାଇଁ ଲାଗେ ହେତେ, ଏନ୍ତା ଯଦି ଖାଇବ ବଲେ। ଆଉ ପାତଲ୍ଘଣ୍ଟା ମୂଲା ଖାଇବ ତ ଆଉ ମଜା ଲାଗ୍ସି। ଦେଖୁନ୍, ଆମେ ଖାଇ ଦଉଛେଁ ଆଗୋ ବାସି ପଖାଲ୍। ଆଉ ସମସ୍ତେ ଖାଇ ସାଇଲେନ, ସମସ୍ତେ ନାସ୍ତା ପାନିଟା ସେଟା ଖାଏସନ୍ ଘିନି କରି। କିଏ ବନେଇ କରି ବି ଖାଉଛନ୍, କିଏ ଘିନି କରି ବି ଖାଉଛନ୍। ମୁଇଁ ଭାତ୍ ଖାଇ ସାରଲା ପରେ ହି ଯେ ଜାଣା ଦେଇଥିବେ ରଖିଥିସି ଢାପିକରି ଆର୍ ପଛେ ଖାଏସି। ନହେଲେ ମତେ ଭଲ୍ ନାଇଁ ଲାଗେ। ମୁଇଁ ଇଟା ସବୁଦିନ ଏନ୍ତା ଖାଏବାର୍ ମୋର୍ ଅଭ୍ୟାସ୍ ରହିଯାଇଛେ। ତ ଅଭ୍ୟାସ୍ଟା ନାଇଁ ଛାଡୁଛେ। ତାପରେ ଇହାଛିନି ଖାଇ ଖୁଆ ସାରଲେ ଟିକେ ଉପରକେ ବୁଲି ଯିମା, ଉପରେ ଟିକେ ଦେଖମା, ଆମର୍ ବଗିଚା ଟିକେ ଦେଖିବେ। ଛତ୍ ଉପରେ ମାଏଟ୍ ଦୁହାରି ଧରି କେତେ ବଗିଚା କରବ ଯେ। ବାକି ହେଇଛେ, ଯାହା ତାହା ହଉ, ତୁଲସୀ ଗଛ୍ ଦୁଇ ଚାରଟା ହେଇଛେ ହେଲେ କାମ୍ ଚଲୁଛେ ପତର୍ ଲାଗି। ଆଉ ଦେଖୁନ୍ ତ, ହଂସ ଚାରପଟ ଅଛନ୍, ସେମାନେ ଭୁକେ ରହେଲେନ, ଖାଲି ଭାତ୍ ଖାଉଛନ୍, ଆଉ କାଣା ପାଇବେ? ଏଠାନେ ଉପରେ ରହି ଯାଉଛନ୍। ତଲକେ ଘାଏ ଘାଏ ନେସୁଁ ନାଲିକେ ଯେ ଖାଏସନ୍ ହେଲେ କାଦୁ କୁଦା। ଛଅ ପଟ ଥିଲେ, ଦୁଇ ପଟ ମରିଗଲେ, ଆଉ ଏଇଟା ଚାର୍ ପଟ ଅଛନ୍। ଏଟା ଆମର୍ ଛତ୍ ଉପରେ ବଗିଚା। ଦେଖୁନ୍, ଫୁଲ୍ ଗଛ୍, ତୁଲସୀ ଗଛ୍, ତାପରେ ଦେଖୁନ୍ ମିର୍ଚା ଗଛ୍, ମିର୍ଚା ବି ଗୁଟେ ଗଛ୍ ଜଗେଇଥିନୁ, ମିର୍ଚା ହେଇଛେ, ଦେଖୁନ୍ ସେ ଗୋଲ୍ ଗୋଲ୍ଟା। ଲାଲ୍ଟା। ଦେଖୁନ୍, ଘରେ ଫଲିଛେ ମିର୍ଚା, ଏଟା ମିର୍ଚା ଗଛ୍ ବହୁତ୍ ଡେଙ୍ଗା ହେଇଛେ। କେନ୍ତା ସୁନ୍ଦର୍ ଦିଶୁଛେ ଦେଖୁନ୍ ମିର୍ଚା, ଘରେ ଫଲଲାଟା। ବିନା ସାର୍ ଖତରେ ହେଇଛେ ମିର୍ଚା।